ଆଜକା ମୁଇଁ ଆପଣମାନକୁ ଦେଖାମି ଶାଢ଼ୀ କଲେକ୍ସନ ମୋର୍ ମାର, ଯେନ୍ଟା କି ଆମାଜନରୁ ପରଚେଜ କରା ହେଇଥିଲା। ବହୁତ ଆଗରୁ ମୁଇଁ ପରଚେଜ କରିଥିଲି, ଇହାଦେ କରିଥିଲି କହିକିରି ନା କହେବାର୍, କାହିଁ କହିଲେ ଇଟା ବହୁତ ଆଗରର ଶାଢ଼ୀ ହେ। ଆଉ ମୁଇଁ ବହୁତ ଦିନ, ଆଉ ଆପଣମାନେ ତ ଜାନିଛନ୍, ମୁଇଁ ଅନଲାଇନ ଥି ସପିଂ କରସି, ସବୁ ଆମାଜନରୁ ହିଁ ଥିସି। ଆଉ ବାକି କେତେଟା ଥିସି ଯେନ୍ଟା କି ମୁଇଁ ଅଲଗାରୁ ବି ମାନେ ପରଚେଜ କରସି। ତ ହେତିର୍ ଭିତରୁ ମୁଇଁ କେତେଟା ଶାଢ଼ୀ ଆମାଜନରୁ ପରଚେଜ କଲାଟା ମୋର୍ ମା ଲାଗି, ତ ସେଟା ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି ଆଜକା। ଆଜକା କିଛି ବି ବ୍ଲଗିଂ ନାଇଁ ଯିବାର, କାଏଁ ବେଲେ ଆଜକା କିନି ମୁଇଁ ଭିଡିଓ ଏଡିଟିଂ ନା କରି, ଆଉ ଇନ ଆମର ନେଟ୍ ବହୁତ ସ୍ଲୋ ଚଲୁଛେ। ତ ବଢିଆ ପୁରୁ ଯଦି ମୁଇଁ ଭିଡିଓ ଏଡିଟିଂ କରିଥିତି ବେଲେ 2 ବଜକେ ଭିଡିଓଟା ଯାଇଥିତା। ବାକି ବହୁତ ଲେଟ୍ ଚଲୁଛେ ନେଟ୍ଟା, ମାନେ ସ୍ଲୋ ଚଲୁଛେ, ଯେନ୍ଥିର୍ ଲାଗି କି ମୁଇଁ ଲେଟ୍ରେ ଯଦି ଭିଡିଓ ଏଡିଟିଂ କରିଥିତି ବୋଧେ ଆଜ୍ ବେଲବୁଡ଼ା ତକ୍ ବି ନାଇଁ ଯାଇଥିତା, କାଲ୍ ସିଧା ସକାଲେ ଯାଇଥିତା। ହେଥିର୍ ଲାଗି ମୁଇଁ ଭାବଲି କି ଆଜକା ଭିଡିଓ ନା ଦେଇକରି ଇ ଭିଡିଓଟା ଦେସି। ଆଉ ମୁଇଁ ନା ଜାନି ଇ ଭିଡିଓଟା ବି ବହୁତ ଲେଟ୍ରେ ଯିବା କି ଠିକ୍ ଟାଇମ୍ରେ ଯିବାଟା। ଠିକ୍ ଟାଇମ୍ରେ ବେଲେ ତ 2 ବଜେ ବିଲକୁଲ ନା ଯାଏ, ହେଟା ତ ମୁଇଁ ଜାନୁଛେଁ। ବାକି ବେଶୀ ରାତ୍ ବି ନା ହେବାର କଥା, ମୋର୍ କହେବାର ମାନେ। ଦେଖୁଁ କେତେ ବେଲକି ଯାଉଛି ଯେ। ତ ଚଲୁନ୍ ଫିର୍ ମୁଇଁ ଆପଣମାନକୁ ମସ୍ତ ଶାଢ଼ୀ ଦେଖାମି, ଯେନ୍ଟା କି ହଉଛେ ସିନ୍ଥେଟିକ୍ ଶାଢ଼ୀ। ଇଟା କିନି ମୁଇଁ ମୋର୍ ଲାଗି ମଗେଇଥିଲି। ଆଉ ଏଥିରେ ଏନ୍ତା ଦେଖୁନ୍ ଡିଜାଇନ ମାନେ ଅଛି। ତ ଇଟା ମୁଇଁ ମୋର୍ ଲାଗି ମଗେଇଥିଲି, ବାକି ଆପଣମାନେ ତ ଜାନିଛନ୍ ମତେ ଏନ୍ତା ଶାଢ଼ୀ ବିଲକୁଲ ଭଲ୍ ନାଇଁ ଲାଗେ। ମତେ ଭଲ୍ ଲାଗୁଥିଲା ଯେତେବେଲେ ମୁଇଁ ସେ ଆମାଜନରେ ଦେଖଲି ନା, ମତେ ବହୁତ ପସନ୍ଦ ଆସୁଥିଲା। ବାକି ଯେତେବେଲେ ମୁଇଁ ଆନଲି ଆଉ ପିନ୍ଧି ପୁନ୍ଧା ଦେଖଲି, ମୁଇଁ ବିଲକୁଲ ନା ପାରଲି। ମତେ କିନି ବହୁତ, ମାନେ ମୁଇଁ କାଣା କହେମି, ମୁଇଁ ହେନ୍ତେ ବି ମୋଟା ଅଛେଁ ଦେଖୁନ୍ ହେ, ଆଉ ମୁଇଁ ଏନ୍ତା ଶାଢ଼ୀ ପିନ୍ଧମି କିନି ବେଲେ ମତେ ଆଉ ଟିକେ ମୋଟା ମୋଟା ଲାଗ୍ସି, ମାନେ ମୋର୍ ନିଜକେ ମତେ ହେନ୍ତା ହେସି, ଲାଗ୍ସି କି ମୁଇଁ ଆଉ ଟିକେ ଜହ ମୋଟା ହେଇଯାଇଛେଁ ବାକି। ଆଉ ବାକି ହେଥିଲାଗି ମୁଇଁ ଏନ୍ତା ଶାଢ଼ୀ ମାନେ ନାଇଁ ପିନ୍ଧେ। ତ ଏଥି ବ୍ଲାଉଜ ପିସ୍ ବି ଥିଲା, ଆପଣ ମାନେ ନିଜେ ବି ଦେଖି ପାରବେ କେତେ ବଢିଆ ଶାଢ଼ୀ ଥିଲା ଆଉ ବହୁତ ମୁଲାୟମ ଥିଲା କପଡ଼ାଟା। ଆଉ ଇଥିର ରେଟ୍ଟା ବି ଆପଣମାନଙ୍କୁ ମୁଇଁ ଡିସ୍କ୍ରିପସନରେ ଇ ଶାଢ଼ୀର ଲିଙ୍କଟା ଦେଇଦେବି। ଇ ଶାଢ଼ୀ ବୋଲି ନାଇଁ, ଆଉ ବି ମସ୍ତ ମସ୍ତ ଶାଢ଼ୀର ଲିଙ୍କ ମାନେ ଦେଇ ଦେଇଛେଁ, ଆପଣ ମାନେ ସିଓର ଘେ କିଣୁନ୍ କି ନାଇଁ କିଣୁନ୍, ବାକି ଥରେ ଦେଖି ଦେଖିବେ କେନ୍ତା ଶାଢ଼ୀର ଇଟା ମାନେ ଅଛିଟା। ଦେଖୁନ୍, ଇଟା ଏନ୍ତା ଅଛି ଟୁପୁ ଟୁପୁ, ବେଶୀ ବର୍ଡର ନାଇନ, ଏନ୍ତା ହିଁ ବର୍ଡର ଅଛି ଏଥି। ବହୁତ ଭଲ ଲାଗୁଥିଲା। ମା କହୁଛି, "ଇ ଶାଢ଼ୀଟା ମୁଇଁ ନାଇଁ ପିନ୍ଧେ, ତୁଇ ଫେର୍ ନେଇଯିବୁ" ବୋଲି। ତ ହଁ କହୁଛେ ମୁଇଁ, ଦେଇଦେବୁ ଯଦି ନାଇଁ ପିନ୍ଧୁ ବେଲେ। ତ ଆଉ ଗୁଟେ ଶାଢ଼ୀ ହଉଛି ଇଟା ଦେଖୁନ୍, ଇଟା କିନି ପିଓର କଟନ ତ ନୁହେଁ, ବାକି କାଣା କଟନ କହେସନ୍, ସାଉଥ କଟନ କହେସନ୍ କି କାଣା କଟନ ଗୁଟେ କହେସନ୍। ତ ହେନ୍ତା ଶାଢ଼ୀ ହେ, ପୁରା ମୁଲାୟମ ବାଲା, ମାନେ ଟିକେ ମିକ୍ସ ଅଛି, ବାକି ମୁଲାୟମ ନା ଥିସି କେଁ, ଟିକେ ଟାଡ଼ି ହେଲା ବାଗିରଟା, ମାନେ ଟାଡ଼ି ବି ନାଇଁ ହେବାର ଇଟା, ହେନ୍ତା ବି ଟାଡ଼ି ନାଇଁ ହେବାର, ବାକି ବହୁତ ଭଲ ଲାଗ୍ସି ପିନ୍ଧଲେ। ତ ଏନ୍ତାଟା ମୁଇଁ ପିନ୍ଧି ପାରସି, ଇଟା ବନାରସି ଟାଇପର ହିଁ ହେ। ବାକି ତାର କଲରଟା ଆପଣ ମାନେ ଦେଖି ପାରୁଥିବେ କେତେ ବଢିଆ ଅଛି ଯେ। ଆଉ ଇଥିର ବ୍ଲାଉଜ ବୁଲଜା ମୋର୍ ମା କି ଜାନେ ସିଲେଇଛେ କି ନି ଯେ, ମୁଇଁ ନାଇଁ ଜାନି। ତ ବ୍ଲାଉଜକେ ମୁଇଁ ନାଇଁ ଦେଖାବାର, ବାକି ଇଥି ବ୍ଲାଉଜ ପିସ୍ ବି ଅଛି। ତ ଏଇଟା ଗୁଟେ ଶାଢ଼ୀ, ଏଇଟା ହେଲା। ଆଉ ଗୁଟେ ଶାଢ଼ୀ ଇଟା, ଆଉ ଇଟା ମୁଇଁ ଥରେ ଅଧେ ପିନ୍ଧି ବି ଥିଲି, ଆପଣ ମାନେ ଦେଖି ବି ଥିବେ। ଏଇଟା ଦେଖୁନ୍, ଇ ଶାଢ଼ୀଟା କିନି ମୁଇଁ ଥରେ ପିନ୍ଧିଥିଲି, ଆଉ ଇ ଶାଢ଼ୀଟା ମହାରାଜ ବହୁତ ପସନ୍ଦ କରୁଥିଲେ, ବହୁତ ବଢିଆ ଦିଶୁଛେ କହୁଥିଲେ। ବାକି ଇଟା ମତେ ପସନ୍ଦ ନାଇଁ ହେଲା, ପସନ୍ଦ ନାଇଁ ହେଲା ବେଲେ ମୁଇଁ ପିନ୍ଧି ନାଇଁ ପାରିଲି, ବେଲେ ଇଟା ମୁଇଁ ମାକେ ଦେଇ ଦେଇଥିଲି, ମା ପସନ୍ଦ କରିଥିଲା ଇ ଶାଢ଼ୀଟା। ତ ମୁଇଁ ଭାବଲି ମା ହେଲେ ପିନ୍ଧବା, ନେଇଯା କହିକିରି। ଆଉ ଦେଖୁନ୍ ଏଇଟା, ଆଉ ଇଥର ମା ବି ପସନ୍ଦ ନାଇଁ କରବାର ଆଉ ଏନ୍ତା ଶାଢ଼ୀ ମାନେ ପିନ୍ଧବାର୍ ଲାଗି। ସୁତିଟା ପଛେ 100-150 ଟଙ୍କିଆଟା ମିଲଲେ ବି ଆମେ ପିନ୍ଧି ଦଉଛୁଁ, ଅଲଗା ଅଲଗାଟା ବି ପିନ୍ଧି ଦଉଛୁଁ, ବାକି ଏନ୍ତା ଶାଢ଼ୀ ମାନେ ଟିକେ ନାଇଁ ହେବାର ଭଲ ପିନ୍ଧବାର୍ କେ। ତ ଇଥିର୍ ବି ବ୍ଲାଉଜ ପିସ୍ ଅଛି, ବ୍ଲାଉଜ ମାନେ ଅଲଗା କିନା ରଖିଛେ, ହେଥିର୍ ଲାଗି ମୁଇଁ ଆଉ ନା ଆନିନ, ଆପଣ ମାନଙ୍କୁ ଏନ୍ତେ ଇନ ଦେଖେଇ ଦଉଛେଁ। ଆଉ ଗୁଟେ ଶାଢ଼ୀ ହଉଛି ଇଟା, ଇଟା ବି କିନି ମୁଇଁ ଆମାଜନରୁ ହିଁ ମଙ୍ଗେଇଥିଲି। ସବୁ ଆପ୍ରେ ଥିସି ଶାଢ଼ୀ ମାନେ, ବାକି ମୋର୍ ମଙ୍ଗାଲାର କଥା କହି ଦଉଛେଁ ମୁଇଁ, ମୁଇଁ ଆମାଜନରୁ ମଙ୍ଗେଇଥିଲି। ଇଟା ବି ବନାରସି ଶାଢ଼ୀ ବାଗିରଟା ଦେଖୁନ୍, ଇଟା ବି ଏନ୍ତା ଟାଡ଼ି ଟୁଡ଼ା ନାଇଁ ହେବାର, ଭଲ୍ ନ ଲାଗ୍ସି। ଇଟା ବି ମୁଇଁ ଘାଏ ଅଧେ ପିନ୍ଧିଥିଲି, ପହଲା ପହଲା ଯେତେବେଲେ ଭିଡିଓ ବନାଲି, ଆପଣ ମାନେ ଦେଖିଥିବେ। ତ ଇଟା ବି ବହୁତ ଭଲ୍ ଲାଗୁଛେ। ଇଥିର୍ ଏନ୍ତା ଝାଲେର୍ ଲାଗିଛେ, ଦେଖୁନ୍, ଇଟା ତାର କାନିକେ। ତ ଇଥିର୍ ବି ବ୍ଲାଉଜ ଅଛି, ବାକି କେନା ଅଛି ଯେ କିଏ ଜାନିଛେ, ଖୁଜବାର୍ କେ ଲାଗ୍ବା ଟିକେ, ହେଥିର୍ ଲାଗି। ତାର୍ ସାଙ୍ଗେ ମୁଇଁ ଆପଣ ମାନଙ୍କୁ ମୁଇଁ ଯେନ୍ ମାଖିଛେଁ ଲିପଷ୍ଟିକ୍, ସେଥିର୍ ଗୁଟେ ଦେଖେଇ ଦଉଛେଁ, ଦେଖୁନ୍ ଇଟା। ଇଟା କିନି ମୁଇଁ ଆମାଜନରୁ ପରଚେଜ କରିଥିଲି। ବିୟୁଟି ସାଙ୍ଗେ ଫ୍ୟାସନର ବି ସାମାନ ଆଜକା ଦେଖେଇଦେଲି, ମାନେ ଫ୍ୟାସନ ସାଙ୍ଗେ ବିୟୁଟିର ସାମାନ ଦେଖେଇଦେଲି। ଆଉ କେନ୍ତା ଲାଗୁଛି ବତାବେ। ଲିପଷ୍ଟିକର କଲରଟା ବହୁତ ବଢିଆ କଲର ଅଛେ, ହେଥିଲାଗି ମୁଇଁ ଭାବଲି ଟିକେ ମାଖି ଦେସି, ଭଲ ଲାଗୁଛେ ବୋଲି। ତ ବାସ୍ ଏଇଟା ଥିଲା ଆମାଜନର ମୋର ପ୍ରଡକ୍ଟ। ଆଉ ଆପଣମାନେ ଯଦି ଚାହିଁବେ ବେଲେ ମୁଇଁ ଡିସ୍କ୍ରିପସନରେ ସବୁ ଲିଙ୍କ ଦେଇ ଦେଇଛେଁ, ସେନୁ ଯାଇକରି ଆପଣମାନେ କିଛିଟା ବି ପରଚେଜ କରିପାରବେ। ପରଚେଜ କରୁନ୍ କି ନା କରୁନ୍, ଘାଏ ଢୁଙ୍ଗି ଦେଖିବେ, ବହୁତ ଭଲ ଭଲ ଜିନିଷ ମାନକେ ମୁଇଁ ଡିସ୍କ୍ରିପସନରେ ଲିଙ୍କରେ ଦେଇ ଦେଇଛେଁ। ତ ଘାଏ ଢୁଙ୍ଗି ଦେଖିବେ, ଆଉ ଭଲ ଲାଗବା ବେଲେ କିନବେ, ନାଇଁ ହେଲେ ନାଇଁ। ଦେଖବାର ଥି କାଣା ଅଛି, ତ ଦେଖବାର ଥି ପଇସା ନାଇଁ ଲାଗେ। ତ ବାସ୍ ଏଇଟା ଥିଲା ଆଜିର ଭିଡିଓକେ ଏଣ୍ଡ କରୁଛେଁ, ଦେଖା ହେମା ନେକ୍ସଟ ଭିଡିଓରେ। ଟାଟା।